ଅମୃତମଡ଼ାକେ ଭଲ୍ ନାଇଁ ପାଉଥିବାର୍ ଛୁଆ ବି ଡବଲ୍ ମାଗି ଖାଏବେ, ଯେତେବେଲେ ବନାବେ ଏନ୍ତା କରି ଝୁରଝୁରିଆ ଆଉ ଖୁଆ ସରସର କରିକିରି ଅମୃତମଡ଼ା ହଲୁଆ। ନମସ୍କାର, ଚନ୍ଦ୍ରକାନ୍ତି ଓଡ଼ିଆ ଫୁଡ଼ିଜ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଆଜିର ଇ ହଲୁଆଟା ଦେଖୁନ୍, କେତେ ସୁନ୍ଦର ଭାବେ ରେଡ଼ି ହେଇଛେ ଯେ ଦେଖବାର୍ ଲାଗି ଯେତ୍କି ଲୋଭନିଆ ଦିଶୁଛେ, ଖାଇବାର୍ ଲାଗି ହେତ୍କି ଟେଷ୍ଟି ହେଇଛେ। ତ ଜଲ୍ଦି ଚାଲୁନ୍, ରେସିପିଟା ଷ୍ଟାର୍ଟ କର୍ମା। ତ ଇ ହଲୁଆ ବନାବାର୍ ଲାଗି ଆମକୁ ନେବାକେ ପଡ଼ବା ଗୁଟେ ଅମୃତମଡ଼ା। ଆଉ ଦେଖୁନ୍, ମୁଇଁ ନେଇଛେଁ ଗୁଟେ ମିଡ଼ିୟମ୍ ସାଇଜ୍‌ର ଅମୃତମଡ଼ା, ଯେନ୍ଟାକି ପୁରାପୁରି ଫ୍ରେଶ୍ ଅଛେ। ଏନ୍ତା ଫ୍ରେଶ୍ ଅମୃତମଡ଼ା ସବୁବେଲେ ନେବେ ହଲୁଆ ବନାବାର୍ ଲାଗି। ତ ପହେଲା ଆମେ ଅମୃତମଡ଼ାକେ କାଟିକି ରେଡ଼ି କର୍ମା। ତାରପରେ ଦେଖୁନ୍, ଇଟା ଦୁଇ ଭାଗ କରିଦେମା ପହେଲା, ତାରପରେ ଇଟାକେ ଛାଞ୍ଚି ଦେମା। ତ ତାର୍ ଆଗରୁ ପହେଲା ଅମୃତମଡ଼ା କାଟି ସାରଲା ପରେ ଦେଖୁନ୍, ତାର୍ ଯେନ୍ ମଞ୍ଜି ସବୁ ଅଛେ ଆଉ ଯେନ୍ ସବୁ ଚେର୍ ଅଂଶ ସବୁ ଅଛେ, ଇ ସବୁକେ ପହେଲା ଆମେ ବାହାର କର୍ମା, ନାଇଁ ହେଲେ ହଲୁଆଟା ପିତା ହେଇଯିବା। ତ ବଢ଼ିଆ କରି ପହେଲା ଇ ସବୁକେ ବାହାର କରିକି ଧୁଇ ଦେଇକରି ଏନ୍ତା ଛୋଟ୍ ଛୋଟ୍ ଖଣ୍ଡ କରି କାଟିକରି ରେଡ଼ି କର୍ମା। ତାରପରେ ଏନ୍ତା କରି ଗୁଟେ ଗ୍ରେଟରଟେ ନେମା ଆଉ ଇ ସବୁ ଅମୃତମଡ଼ାକେ କୁରିକରି ରେଡ଼ି କର୍ମା। ଅମୃତମଡ଼ା ଜିନିଷଟା ଟାନ୍ ହେଲେ ବି ଅତି ସହଜ ଭାବେ କୁରି ହେଇଯାଏସି। ଆଉ ଦେଖୁନ୍, କେତେ ବଢ଼ିଆ ହେଇଛେ କୁରିକରି। ଦେଖୁନ୍, ପୁରାପୁରି ଲଚ୍ଛା ସବୁ କେତେ ସୁନ୍ଦର ଭାବେ ରେଡ଼ି ହେଇଛେ ଯେ ପୁରାପୁରି ବଢ଼ିଆ ଭାବେ, ଏକଦମ୍ ସୁନ୍ଦର ଭାବେ ଏଇଟା କୁରି ହେଇଗଲାନ। ଏଛେନ୍କା ପହେଲା ଆମେ ଇ ସବୁକେ ଦୁଇ ତିନି ଥର ଭଲକି ଧୁଇଦେମା, ଆଉ ତାପରେ ଚିପିକି ରଖମା, ଆଉ ତାରପରେ ଆମେ ଯିମା ହଲୁଆ ବନାବାର ପ୍ରୋସେସ୍‌କେ। ତ ଦେଖୁନ୍, ଏଛେନ୍କା ମୁଇଁ ଗୁଟେ କଢ଼େଇଟେ ଗରମ କରିଦେଇଛେଁ, ଆଉ କଢ଼େଇଟେ ଗରମ ହେଇ ଆସ୍ଲା ବେଲକେ ଏଛେନ୍କା ଆମେ ଏଥିରେ ଦେମା 2 ଚାମଚ ଗାଏ ଘି। ବଡ଼ ବଡ଼ ଚାମଚରେ 2 ଚାମଚ ଗାଏ ଘି ପହେଲା ନେମା। ତାରପରେ ଏଥିରେ ଆମେ ଦେମା କିଛିଟା ଡ୍ରାଏ ଫ୍ରୁଟ୍ସ, ଯେନ୍ଟାକି ଆପଣମାନେ ନିଜର ପସନ୍ଦ ଅନୁସାରେ ନେବେ। ଆଉ ତାରପରେ ଇ ଗାଏ ଘିରେ ଭଲ୍ କରି ସବୁକେ ଟିକେ ଭାଜିଦେମା। ଟିକେ ହାଲକା ଲାଲ୍ ହେଇଯିବା, ତାରପରେ ଏ ସବୁକେ ବାହାର କର୍ମା ଗୁଟେ ଗିନାରେ। ତାରପରେ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ଭଜା ଡ୍ରାଏ ଫ୍ରୁଟ୍ ସବୁକେ ଏଛେନ୍କା ଆମେ ବାହାର କରି ସାରଲା ପରେ ଯେନ୍ ଘିଟା ଅଛେ, ସେ ଘିଟା ଥିବା, ଆଉ ତାର୍ ଉପରେ ଆମେ ଦେଇଦେମା ଗୁରସ୍। ଗୁରସ୍ ନେଇଛେଁ ମୁଇଁ ପୁରାପୁରି ହାଫ୍ ଲିଟର। ଆଉ ତାରପରେ ପହେଲା ଆମେ ଗୁରସ୍‌କେ ଫୁଟେଇଦେମା ଟିକେ ଭଲ୍ କରି। ଆଉ ଯେନ୍ ଗରମ ଗୁରସ୍ ଅଛେ, ସେ ଗରମ ଗୁରସ୍‌ରୁ କିଛି ଗୁରସ୍ ଆମେ ଏଛେନ୍ ଗୁଟେ ବାଉଲରେ ବାହାର କରିଦେମା, ଯେନ୍ଟାକି ଆଗ୍‌କେ ଆମକୁ ଗୁଟେ ଜିନିଷଟେ ରେଡ଼ି କରବାର୍ ଅଛେ, ତ ହେଥିର୍ଲାଗି ଆମକୁ ଗରମ ଗୁରସ୍ ଦରକାର। ତ ଏଟାକେ ରଖିଦେମା ସାଇଡ଼୍‌ରେ। ଆଉ ଯେନ୍ ଗୁରସ୍‌ଟା ଯେନ୍ ଫୁଟୁଥିଲା, ସେଇଥିରେ ଆଗରୁ ଯେନ୍ ଆମେ କୁରି କରି ଆଉ ଧୁଇ କରି ଚିପିକି ଯେନ୍ ରଖିଥିଲା ଅମୃତମଡ଼ା ସବୁକେ ଦେଇଦେମା। ତାରପରେ ଭଲ୍ ଭାବେ ସବୁକେ ଘାଣ୍ଟି ଦେଇକରି ଇଟାକେ ମିଡ଼ିୟମ୍ ଫ୍ଲେମ୍‌ରେ ରଖିକରି ଢାପି ଦେଇକରି ସିଝାମା। ଅମୃତମଡ଼ା ଟିକେ ଟାଣ୍ ଜିନିଷ୍ ଏ, ତ ଇଟାକେ ସିଝବାର୍ ଟିକେ ଟାଇମ୍ ଲାଗ୍‌ବା। ତ ଢାପି ଢାପି କରି ଇଟା ମଝିରେ ମଝିରେ ଟିକେ ଖୋଲି ଖୋଲି ଆମେ ଘାଣ୍ଟି ଘାଣ୍ଟି ଅମୃତମଡ଼ା ସବୁକେ ସିଝାମା। ଆଉ ଦେଖୁନ୍, ଇଆଡ଼େ ଯେନ୍ ବାଉଲରେ ଆମେ ଗୁରସ୍‌ଟା ବାହାର କରିଥିଲା, ସେଥିରେ ଦେଇଦେମା 3-4 ଚାମଚ ଅମୁଲ। ଆଉ ବଢ଼ିଆକେ ସବୁକେ ମିକ୍ସ କର୍ମା, ଯେନ୍ଟାକି ଇଟା ଆମର୍ ଆଗ୍‌କେ ଗୁଟେ ଖୁଆର ଫର୍ମରେ ରେଡ଼ି ହେବା। ହେଥିର୍ଲାଗି ଅମୁଲଟା ଇ ଜାଗାରେ ପୁରାପୁରି ଇମ୍ପୋର୍ଟାଣ୍ଟ ଜିନିଷଟେ, ସ୍କିପ୍ ବିଲକୁଲ ବି ନାଇଁ କରବେ। ଚାହେଁବେ ବେଲେ ଇ ଜାଗାରେ କଣ୍ଡେନ୍ସ ମିଲ୍କ ନେଇପାରବେ, କିନ୍ତୁ ଇ ଜାଗାରେ ଆମେ କଣ୍ଡେନ୍ସ ମିଲ୍କ ନାଇଁ ନେଇକରି ଆମେ ନେମା ଅମୁଲ। କାଁ କରି ଆଗ୍‌କେ ତାକେ ଆମର୍ ଖୁଆ ବନାବାର ଅଛେ। ତ ଅମୃତମଡ଼ା ଖୁଆ ହଲୁଆ ବନାବାର୍‌କେ ହେଲେ ପୁରାପୁରି ଇ ପ୍ରୋସେସଟା ଫଲୋ କରବେ। ଆଉ ଦେଖୁନ୍, ଅମୃତମଡ଼ା ଟିକେ ଟିକେ ସିଝି ସିଝି ଆସ୍‌ବା, ଆଉ ତାର୍ ସାଙ୍ଗେ ଗୁରସ୍‌ଟା ଯେନ୍ ଦିଆ ହେଇଛେ, ସେଟା ବି ଅମୃତମଡ଼ା ସାଙ୍ଗେ ମିଶିକିରି ଟିକେ ମିକ୍ସ ହେଇଯିବା। ତ ଦେଖୁନ୍, ଟିକେ ଟିକେ ଅମୃତମଡ଼ା ସିଝି ସିଝି ଆସ୍‌ଲାନ, ମାନେ ପାଖାପାଖି 3-4 ମିନିଟ୍ ପରେ ଯେନ୍ ଖୁଲିକିରି ମୁଇଁ ସବୁକେ ମିକ୍ସ କଲି, ଅମୃତମଡ଼ା ଟିକେ ସିଝି ସିଝି ଆସ୍‌ଲାନ। ଏଛେନ୍କା ଆମେ ଏଟାକେ ଏକ୍ସଟ୍ରା ଫ୍ଲେଭର ଲାଗି ଇଲାଚି ଦେମା, ତାର୍ ସାଙ୍ଗେ ଦେମା ସବୁ ଡ୍ରାଏ ଫ୍ରୁଟ୍ସ ଯେନ୍ଟା ଆମେ ଆଗରୁ ଭାଜିକି ରଖିଥିଲା, ଆଉ ଚେରି। ଚେରିଟା ଇ ଜାଗାରେ ଅପସନାଲ୍ ଏ, ଆପଣ ଚାହିଁବେ ବେଲେ ଦେବେ, ନାଇଁ ଦେଲେ ବି କିଛି ନାଇଁ, କିନ୍ତୁ ଦେଖବାର୍ ଲାଗି ବହୁତ ସୁନ୍ଦର ଦିଶି ଅମୃତମଡ଼ା ହଲୁଆରେ। ତ ସବୁ ଦେଇ ସାରଲା ପରେ ଭଲ୍ ଭାବେ ସବୁକେ ଘାଣ୍ଟି ଦେଇକରି ଆମେ ଆଉ ଥରେ ମିକ୍ସ କରିଦେମା। ତାରପରେ ଆହୁରି ଏଟାକେ ଭଲ୍ ଭାବେ ସିଝବାର୍ ଲାଗି ଫେର୍ ଥରେ ଏଟା କଭର୍ କରିକିରି ସିଝାମା। ଇ ସବୁକେ ଢାପି ଦେଇକରି ମିଡ଼ିୟମ୍ ଫ୍ଲେମ୍‌ରେ ସିଝାଲା ପରେ ଇଟାକେ ଆଉ ଆମର୍ କିଛି ଏଥିରେ ଦେବାର୍ ନାଇଁନ। କମ୍ ସେ କମ୍ 5ରୁ 7 ମିନିଟ୍ ପୁରାପୁରି ମିଡ଼ିୟମ୍‌ରୁ ଲୋ ଫ୍ଲେମ୍‌ରେ ଅମୃତମଡ଼ା ସବୁ ବଢ଼ିଆ ଭାବେ ସିଝବା। ଆଉ ଦେଖିବେ, ଇ ଭିତରେ ଗୁରସ୍‌ଟା ଟିକେ ଶୁଖି ଶୁଖି ଆସ୍‌ବା। ତାରପରେ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ତ ଦେଖୁନ୍, ଏଛେନ୍କା 5ରୁ 7 ମିନିଟ୍ ଗଲା ପରେ ଆପଣଙ୍କୁ ଦେଖଉଛେଁ, ଅମୃତମଡ଼ାଟା ପୁରାପୁରି ସିଝିଗଲାନ ଆଉ ଗୁରସ୍ ସବୁ ଶୁଖିଗଲାନ। ତ ଏଛେନ୍କା ଇ ଷ୍ଟେଜ୍‌ରେ ଆମେ ଦେମା ଚିନି। ଆଉ ଚିନି ଦେମା ଆମେ ନିଜର୍ ଟେଷ୍ଟ ଅନୁସାରେ। ତ ମୁଇଁ ଜାଗାରେ ଚିନି ନେଇଛେଁ ଗୁଟେ ଛୋଟ୍ ଗିନାରେ ଗିନେ। ତାରପରେ ସବୁକେ ଭଲ୍ ଭାବେ ମିକ୍ସ କରିଦେମା। ଆଉ ଫେର୍ ଥରେ ଆମେ ଘାଣ୍ଟିକେ ସବୁକେ ରେଡ଼ି କର୍ମା। ଆଉ ଗ୍ୟାସ୍ ଫ୍ଲେମ୍‌କେ ମିଡ଼ିୟମ୍‌ରୁ ଟିକେ ହାଇରେ ରଖିକରି ଏଛେନ୍କା ଇ ସବୁକେ ଭଲ୍ କରି ଘାଣ୍ଟମା। ଦେଖିବେ, ଧୀରେ ଧୀରେ କରି ଚିନିଟା ମେଲ୍ଟ ହେଇ ବସ୍‌ବା ଆଉ ଟିକେ ଟିକେ ପେନ୍ ପେନ୍ ହେଇଯିବା। ତ ଅମୃତଭଣ୍ଡାର ଇ ପ୍ରୋସେସ୍‌ଟା ଆପଣମାନେ ବିଲକୁଲ ବି ନାଇଁ ଡରବେ, କାରଣ ଇ ଜାଗାରେ ଗୁରସ୍‌ଟା ନାଇଁ ଦିଶେ, କାଇଁ ଗୁରସ୍‌ଟା ଇ ଜାଗାରେ ଶୁଖିଗଲାନ, ଯେନ୍ଟା ଆମେ ଦେଇଥିଲା। ତାର୍ ପରେ ଏଛେନ୍କା ସବୁକେ ଭଲ୍ ଭାବେ ଘାଣ୍ଟି ଦେଇକରି ଟିକେ ସିଝବାକେ ଛାଡ଼ିଦେଲା ପରେ ଚିନିରେ, ତାର୍ ପରେ ଆମେ ଯିମା ଆଉ ଏଥିରେ ଦେମା ଆଗରୁ ଯେନ୍ ରେଡ଼ି କରି ରଖିଥିଲା ଅମୁଲ, ସେ ଅମୁଲଟା ଇ ଜାଗାରେ ଖୁଆର କାମଟା କରବା। ଚାହେଁବେ ବେଲେ ଆପଣମାନେ ଏଥିରେ ଏକ୍ସଟ୍ରା ଖୁଆ ଦେଇପାରବେ ବି, କିନ୍ତୁ ଇ ଜାଗାରେ ଆମେ ଯେତେବେଲେ ଆମେ ବନେଇ ରଖିଛୁଁ, ତ ଇଟା ଆମେ କାହାକେ ନାଇଁ ଦେମା। ତ ଦେଖୁନ୍, ଇ ପ୍ରକାରେ ଆମେ ଏଛେନ୍କା ଏଥିରେ ଗୁରସ୍‌ଟା ଢାଲିଦେମା ଆଉ ଇଟାକେ ଫେର୍ ଥରେ ଭଲ୍ ଭାବେ ଘାଣ୍ଟି ଦେଇକରି ଫୁଟବାକେ ଛାଡ଼ିଦେମା। ଆଉ ଏଛେନ୍କା ଦେଖୁନ୍, 1ରୁ 2 ମିନିଟ୍ ଫୁଟ୍ଲା ପରେ ଅମୃତଭଣ୍ଡା ହଲୁଆଟା ପୁରାପୁରି ରେଡ଼ି ହେଇସାରିଛେ ସର୍ଭ କରବାର୍ ଲାଗି। କିନ୍ତୁ ଇଟାକେ ମୁଇଁ ଟିକେ ଶୁଖେଇ ଦେଇକରି ଟିକେ ଝୁରଝୁରିଆ ଆଉ ଖୁଆବାଲା ବନାବାକେ ଚାହୁଁଛେଁ, ତ ହେଥିର୍ଲାଗି ଇଟାକେ ଟିକେ ଶୁଖା କରିକରି ମୁଇଁ ଇଟାକେ ବନ୍ଦ କରମି। କିନ୍ତୁ ଆପଣମାନେ ଟିକେ ପାନିଆ ପାନିଆ ଯଦି ପସନ୍ଦ କରବେ ବେଲେ ଇତାର୍ ଆଗରୁ ଆପଣମାନେ ବନ୍ଦ କରିଦେବେ। ତ ଦେଖୁନ୍, ଏଛେନ୍କା ବଢ଼ିଆ ଭାବେ ପାଏନ୍ ସବୁ ଶୁଖିଗଲାନ ଆଉ ଖୁଆବାଲା ଅମୃତଭଣ୍ଡା ଝୁରଝୁରିଆ ହେଇକରି କେତେ ବଢ଼ିଆ ଭାବେ ରେଡ଼ି ହେଇଛେ। ଯେନ୍ ବି ପାଏନ୍ ଅଂଶ ଟିକେ ଅଛେ, ଇଟାକେ ହାଇ ଫ୍ଲେମ୍ କରିକରି ଟିକେ ଶୁଖେଇ ଦେଲା ପରେ ଦେଖୁନ୍, ଅମୃତଭଣ୍ଡା ହଲୁଆଟା ଇ ପ୍ରକାରେ ରେଡ଼ି ହେବା। କେତେ ବଢ଼ିଆ, କେତେ ସୁନ୍ଦର ଭାବେ ରେଡ଼ି ହେଇଛେ ଦେଖୁନ୍, ଦେଖବାର୍ ଲାଗି କେତେ ସୁନ୍ଦର ଦିଶୁଛେ। ତ ଆଜିର ଇ ରେସିପି ଅମୃତଭଣ୍ଡା ହଲୁଆଟା ଗୁଟେ ୟୁନିକ୍ ରେସିପିଟେ। ଛୋଟ୍ ଛୁଆନୁ ଧରିକିରି ବଡ଼ମାନେ ବି ଖାଏବାର୍‌କେ ବହୁତ ଭଲ୍ ପାଏବେ। ବହୁତ ସୁନ୍ଦର ଜିନିଷ୍‌ଟେ, ଯେନ୍ଟାକି ହେଲ୍ଦି ବି ଏ। ଚିନି ଇ ଜାଗାରେ ସ୍କିପ୍ କରିକିରି ଆପଣମାନେ ଚାହେଁବେ ବେଲେ ଗୁଡ଼୍ ବି ଦେଇପାରବେ। ତ ଯେନ୍ଟାକି ଆଉ ଟିକେ ହେଲ୍ଦି ହେଇଯିବା। ତ ରେସିପିଟା ନିହାତି ଭାବେ ଆପଣମାନଙ୍କୁ ଭଲ୍ ଲାଗିଥିବା ବୋଲି ଭାବୁଛେଁ। ଯଦି ଭଲ୍ ଲାଗଲା ବେଲେ ଲାଇକ୍ ଟିକେ ନିହାତି ଭାବେ କରବେ। ନୂଆ କରି ଚ୍ୟାନେଲ୍‌କେ ଆସିଛନ୍ ତ ସବସ୍କ୍ରାଇବ୍ ନିହାତି ଭାବେ କରିଦଉନ୍। ଆଗକେ ଆହୁରି ବଢ଼ିଆ ବଢ଼ିଆ ରେସିପିମାନଙ୍କର ସାଙ୍ଗେ ବହୁତ ଜଲ୍ଦି ଭେଟ୍ ପଡ଼ମା। ଆଜି ରହୁଛେଁ, ଜୁହାର।